ବରଗଡ଼ ଜିଲ୍ଲାର ପଦମପୁର ବ୍ଲକର କୁର୍ଲୁବାହାଲ ଗାଁରେ ଦିନୁ ଦିନକେ ବଢ଼ବାର୍କେ ଲାଗିଛେ। ଘଟଣାଟା ଶୁନିକରି ଆଚମ୍ବିତ ହେଇଯିବେ। ସେଦିନ ବେଲଗଛେଁ ପାଏନ୍ ବାହାରୁଥିଲା। ଦୀର୍ଘ 15 ଦିନ ହେବା ପାଏନ୍ ଝରୁଛେନ। ସେ ପାଏନ୍ଟା ଆଏଜ୍ ତକ୍ ଭି ବନ୍ଦ ନାଇଁ ହେବାର୍। ଇ ଜାଗାରେ ବହୁତ ବଡ଼ ରହସ୍ୟଟେ ଦେଖବାର୍କେ ମିଲିଛେ, ଯେନ୍ଟା କି ସୁନାର୍ ହାର ସେନ ପାଇଛନ୍। ସେଟା କେନୁ ଆସ୍ଲା ଯେ କିଛି ଜନା ନାଇଁ ପଡ଼ବାର୍। ସେନ ଦର୍ଶକମାନେ ଆଉ ସେନ ପୂଜାରୀମାନେ ଚକି ଯାଉଛନ୍। ଆସୁନ୍, ପୂଜାରୀଙ୍କୁ ପଚରେଇଦେମା, ସେ ହାରଟା କେନୁ ମିଲଲା? ଆଜ୍ଞା, ସୁନାର୍ ହାର ଆମେ ଏତ୍କି ଲୋକ୍ ପୂଜା କରୁଥିଲୁ, ଏତ୍କି ଲୋକ୍ ଘେରେଇ କରି ଅଛୁଁ, କେନୁ ଆଏଲା, କାଣା ହେଲା, ଆମେ କିହେ ଜାନି ବି ନି ପାରଲୁ। ଘେରେଇଥିଲୁ, ଭଉଁରେ ବି ଅଛୁଁ। କେନ୍ ଭଗବାନ ପିନ୍ଧାଲେ କି ମହାପ୍ରଭୁ ପିନ୍ଧାଲେ, କିଏ ପିନ୍ଧାଲା ଯେ ଆମେ କୌଣସି କଥା ଜାନି ନି ପାରଲୁ। ଲାଷ୍ଟକେ ଆମେ ଦେଖଲୁ ସେଟା ଯେ କିଏ ପିନ୍ଧାଲା ବୋଲିକରି। କିଏ କିଏ ଦେଖଲ କାଁ ବୋଇଲୁ, ଭିଲେଜ୍ ଲୋକ୍ ପିଲାମାନକୁ ଯେ କିଏ ନି ଦେଖି ବୋଇଲେ। କିଏ ନି ଦେଖି ବୋଇଲେ କେନ୍ତା କର୍ମା? ନାଇଁ, ଭଗବାନ ପିନ୍ଧେଇଛନ୍, ଭଗବାନ ରଖିଥିବେ। ଯଦି ଇଟାକେ ତମେ ଯୋଉ ଆମର୍ ମେମ୍ବର୍ ଭିତରେ ବୋଇଲେ ଜଣେ, ଇଟା ବାବୁ ହିଟେଇ କରି ତମେ ଟିକେ ଥୁଅ। ନାଇଁ, ମୋର୍ ଶକ୍ତି ନାଇଁ ନ ବୋଇଲି ମୁଇଁ। ଯେ ପିନ୍ଧେଇଛେ ସେ ହିଟେଇ ପାରବା ଆର୍ ଥୁଇ ପାରବା, ଯେ ନେବା ନେବା। ଭଗବାନଙ୍କର ସେଟା ତାଙ୍କର କରୁଣା ହେ, ଭଗବାନ ଦେଇଛନ୍ ମା ପାର୍ବତୀକେ, ତାକର୍ ଗଲାର ଅଛେ, ଆମେ ଖୋଲି ନି ପାରୁଁ ବୋଲିକରି ଆମେ ଅନୁରୋଧ କରୁଛୁଁ ଆମେ ଗାଁ ମାନ ବି।